ଯାଅ ମାମୁଁ, ଏନ୍ତା ପରିସ୍ଥିତିରେ ମୁଇଁ ଆଜି ଇଟା ପଡ଼ିଛେଁ, ଜାନଲ? ସକାଲୁ ଯେ ସୁଭଦ୍ରା ଯୋଜନା ବି ନେଇ ଯିମି କାଁରେ, ଚେକ୍ କରି ଯିମି ବୋଲୁଥିଲି ଯେ, ଇ ଆଡ଼ର ଅଣ୍ଟାଟା ପୁରା କାମ୍ ନାଇଁ ଦେବା। କାମ୍ ନାଇଁ ଦେବା? ଫାଲଟା କାମ୍ ଦଉଛେ। ହଁ ମାମୁଁ, ଇ ଫାଲେ ଇଟା ଚାଲି କରାଇଛେଁ। ଡେବ୍ରି ଚଢ଼ି। ଆର୍ ଇ ଫାଲଟା ଇଟା କାମ୍ ନାଇଁ ଦେବା। ହଗୋ ରୋଜଗାର ହେଇ ପାରନି ଯେ ଦୁତି ବୋଲା ଏନ୍ତା ତ କାଁ କର ମୋର୍ କାନେ ବୋଲେ ରୋଜଗାର ହେଇ ପାରନି। ଏନ୍ତି ଓନା ନିଏ ପଡ଼ି। ପୁରା ଘିଚ କରି ପଡ଼ିନି ପୁରା। ହଁ, ମାମୁଁ। ଘିଚି ନେଲା ପୁରା। ପୁରା ଇଟା ପୁରା କାମ୍ ନି ଦେବା। ପୁରା ଇ ଫାଲେ ଆଇଛେ ଜାନିଛ? ଗୁଟେ ଫାଲେ ଆଇଛେ ଏନ୍ତା ରେଙ୍ଗସି ରେଙ୍ଗସି। ହଁ। ତମେ ଫେର୍ କାହିଁ ଆଉଛ ହେନ୍ତା କରି? ଯାବ ମାମୁଁ। ଆରେ ନିଜ ପୁରେ ଥାଇ ଜାନିଲେ ଦୁତି। ବାହାରେ ଛାଡ଼ିଲେ ଗୃହ ପିରତି, ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ରହଛନ୍ତି କୃଷ୍ଣମୟରେ ଯେ ଛାଡ଼ି ନ। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ ଦୂତିକାକୁ ଗୋ, ଦୂତିକାକୁ ଗୋ। ଦେଖି ହରଷ ନନ୍ଦ କୁମର ଦୂତିକାକୁ ଗୋ। ଯେ ନା ଗୋ ମାମୁଁ, ମାନେ ସେଟା କାଁ? ବାବୁ ଘରେ ଡାକିଥିଲେ। ମା ଗୋ, ତମକୁ ଉଲଗି ଦେ ହଉଛେଁ ଗୋ। ଭଲେ ଥ, ତଲେ ଥ, ଛାନି ବସଲା। ଆରୁ? ଆରୁ? ହଁ। ମତେ ବୋଲବୁ ବୁଆ। ଉଠ, ଉଠ, ଉଠ। ତୋର ଛୁଆ ବୋଲବା ମତେ ବୁଆ ବୋଲ, ତୁଇ କାଁ କରବୁ? ନାଇଁ ଗୋ, ମୁଇଁ ଛୁଆ ବୋଲେ ମୋର୍ ଛୁଆ ଅଜା ବୋଲବା। ହଁ। ମୁଇଁ ଖେଚଡ଼ କରମି ତୋର ଝିଅକେ ନା ଗୋ। ଲଜ୍ଜା ନାଇଁ ଲାଗ୍ବା, କିଏ ମୋର୍ ବଚ୍ଚାଟା ରଖ୍ସି, ହଁ? ନାତନୀ ବୋଲି ଆର୍। ଖେଚଡ଼ ଟିକେ। ତୁଇ ମୋର୍ କଥାବାର୍ତ୍ତା ନାଇଁ ହାଡ଼ୁ ନା ଗୋ ବାବୁ। ହଁ, ହଁ। ମା, ରାତି ବିତି ହେଲା, ଡାକ୍ତର କାଁ ଗୋ ଦେଖ ତ, ଗିଡ଼ଗା ଯେ ପନି ଯେ ଇ ଫାଲ ମୋ କାମ ଦେବା। ଆମର୍ କାମ ଯେତେବେଲେ ପଡ଼ବା ଆମେ ହେତେବେଲେ ଡାକମୁ। ହଏ, ଠିକା ଗହନା କଲା ଏନ୍ତା ରଖିଛ କିନି, ରାତି ବିତି ହେଲା ଡାକ୍ତର। କେନ୍ ସକାଲର 12 ବଜେ, 10 ବଜେ, 11 ବଜେ, ରାତି ତମେ ଡାକୁଛ ଦେଖ ତ। ଇ ରାତି ଆମକୁ କାମ ପଡ଼ିଛେ ନା ରେ ବାବୁ। ତମେ ମତେ ଛାର୍ରି ଛୁର୍ରା କରବାର୍ ପିଲା ରହୁଛ, କାମର ଘଏତା ନାଇଁ ଥେସେ କାଁ, ରାତି ବିତି କାହିଁ ଯାଉଛୁ ବୋଲି? ନାଇଁ, ନାଇଁ। ହଁ? ଆମେ ଆଜି ମଝା ନଦୀ ଭାସି ଯାଉଛୁ, ଯଦି ତମେ ଯଦି ଛିନିକି ନାଇଁ ରଖବ ବେଲେ। ବୋଲେ ରାତିରେ କିଏ ଗାଧେଇ ଯିବୁ ବୋଲଥିଲା ଯେ ସେ ମଝା ନଦୀ ଭାସି ଯାଉଛୁ। ଯେ ଆମେ କାଣା ହେ ମହାନଦୀ କି ତେଲ ନଦୀରେ ଭାସୁଛୁ କାଁ? କେନେ ସେ ଭାସୁଛୁ? ଆମେ ଭାବ ସାଗରରେ ଭାସିକିରି ପଲେଇ ଯାଉଛୁ। ଭାବ ସାଗରରେ ଭାସିକିରି ପଲେଇ ଯାଉଛୁ। ହଁ। ଆଜି। ଏ, ସପନ ସପନା ଦେଖିଥିବ ହେଟା ପିଲା, ମୁଇଁ ଯାଉଛେଁ, ମୋର୍ ଛୁଆ ପିଲା କାନ୍ଦୁଥିବେ। ବା, କାହିଁ ଯିବ? ଆଁ? କାହିଁ ଯିବ? ସପନ ବି ଦେଖିକି ଡାକୁଥିବ ତ। ଏ ବାବୁ, ଇନେ ମଟନ ହେଇଛେ, ଘିଚବ ବୋଲିକିରି ଡାକି ଦିନା କାମ, ଘିଚିକିରି ପଲାବି। ଆଜି ବଡ଼ ବିପଦରେ ପଡ଼ି ଯାଇଛେ। ସେ ବିପଦରୁ ଯଦି ତମେ ରକ୍ଷା ନାଇଁ କରବ ବେଲେ, ଆର୍ ରକ୍ଷା କରବା ଲାଗି କେହି ନାଇଁ ନ। ଯେ ବାବୁରେ, ତାହେଲେ କହେମା। ରହ, ସେ ବିପଦ କେଡ଼େଟା? ଆଁ? କେଡ଼େଟା? ବଡ଼ ବିପଦରେ ପଡ଼ି ଯାଇଛେ। ଆରେ, ଆମର୍ ବଡ଼ ମା ଜାନିଥିବେ ନ। ଦେଖସି ତ, ଓଗୋ ବିପଦ ବୋଇଲେ ଜାନିଛୁ କାଣା ଯେ? ଆଁ? ହସଲା ନ, ଜାନିଛି। ବାବୁରେ, ତାହେଲେ କହେମା, ଦୂତୀ ଗୋ, ଆଜି ଭେଟିଛେ ସପନ। ଏ ବାବୁରେ, ଦେଖ, ସପନ ଦେଖିକରି ଏଇଟା ଡାକିଥିବା, ଛି, ମୋର୍ କେତେ କାନ୍ଦ ଆଉଛେ। ଆଗୋ ଆସ, ଆସ। ମୁଇଁ କହୁଥିଲି କି ନି, ସପନର ସୁରେ ତୁଇ ମତେ ଏଇଟା ଡାକି ଦେଇଛୁ। ମୁଇଁ ଯେତେବେଲେ ଗା ଦାମୁର ଧରିକରି ଯାଇଥିଲି, ହଁ। ଯେତେବେଲେ ଯମୁନା ଖଣିରେ ଗା ଦାମୁର ଛାଡ଼ି ଦେଇଛେ। ସତର କଥା କହୁଛ? ହଁ, ହଁ। ପୁରା ସତରଟା? ହଁ, ପୁରା ସତରଟା ନାଇଁ, ଏଇଟା ସପନର କଥା କହୁଛେ। ବାବା, ବଡ଼ ମା, ତୋତେ ସତ୍ ଏନ୍ତା ଲାଗୁଛି ନା କହ ତ? ହଁ, ହସଲେ ନ, ହଁ, ସତ, ଶୁନବି। ସତ? ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମୋ ରାନୀ ଲୋ, ଆଜି ଭେଟିଛେ ସପନ। ଆରେ ସପନ ସୁରେ ସେ କଦମର ତଳରେ ଜଣେ ଚୁରେଇ ନେଲା ମୋ। ସତରେ। ହେ ସପନ ଦେଖିଛେ, ବୋଝା ହେଇଗଲା ନ। ଏ କେନ୍ତା କରି ଶୋଇଥିଲୁ ଯେ ସେଟା ଚୁରେଇ ନେଇଗଲା? କେନ୍ତା କରି ବୋଲେ ଛେତକା ହେଇ ଶୋଇଛେ। ବୋଲେ ତ ସାର୍ଟ ପ୍ୟାଣ୍ଟ ବି ଚୁରେଇ ନେଲେ, ତୁଇ ନାଇଁ ଜାନୁ ତ, ଏନ୍ତେ ହେଇ ଶୋଇଥିବୁ। ନାଇଁ ସେ, ଯେତେବେଲେ ମୁଇଁ ଶୋଇଛେ, କେତେ ବଜେ ଜାନିଛ? କେତେ ବଜେ? ଗୁଟା ଦିନର 12 ବଜେ। 12 ବଜେ ଶୋଇଛ? ହଁ। ଏ ବୁଆ। ଯେତେବେଲେ ଶୋଇ ପଡ଼ିଛେ, ଏନ୍ତା ବତରେ ଗୁଟେ ସୁନ୍ଦରୀ ବୁଆ ସେନ୍ଟି, ବା ଟୁକେଲ ଗୁଟେ ମୋର୍ ସପନରେ ଆସଲା। ହବ ମାମୁଁ, ତୋତେ ତ କହିଥିଲି ଯେ ଗୁଟେ ଆଖି ଶୁଇବେ ଆର୍ ଗୁଟେ ଆଖି ଡକ୍ ଡକ୍ ଦେଖବେ ବୋଲି, କେନ୍ତା କରି ଦୁହି ଆଖି ଶୁଇଛନ୍? କାଁ କରବ, ମୁଜି ହେଇଗଲା ପରେ ଦୁହି ଆଖି ନା। ହଁ। ହଁ, ହଁ, ହଁ। ଇ ଗାଛ ଜହ ଜାନିଛି ରେ। ଦୂତୀ ଗୋ, ଆଗୋ ସପନ ସୁରେ ସେ କଦମ ତଳରେ, ଆରେ ଜଣେ ଚୁରେଇ ନେଲା ମୋର ମନ। ଇ ପିଲାକେ ସମ୍ଭାଲି। କେନ୍ତା ନା ଗୁଟେ ରଖିଛ ଗୋ ମା, ଉପରିଆ। ଇ ଛୁଆ ବେଲୁ ଇଟା ତ ବୟସରା। ଆମର କପା ଥିଲା ଦିଶିରା ରେ ମା, ଭୁଲ ଥିଲେ କ୍ଷମା କରିଦବୁ, ତୋର ମୋର ଛୁଆ ଦିନର ବୟସରା, ଜୁହାର ଟେ କରି ତୋର। ଆମର ବାଲ ଛୁଆ ରେ ଗଲା। ନେଇ ଭିରକା। ପରା ଯେ ଶୁଇଥିବ। ନାଇଁ, ନାଇଁ, ନାଇଁ ଭିରକା। ଦୂତୀ ଗୋ, ଆଗୋ ସପନ ସୁରେ ସେ କଦମର ତଳରେ, ଆର୍ ଜଣେ ଚୁରେଇ ନେଲା ମୋର ମନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ଆଜି ଭେଟିଛେ ସପନ। ଆରେ ଯମୁନା କୂଲେ ସେ କଦମ ତଳରେ ଜଣେ ଚୁରେଇ ନେଲା ମୋର ମନ। କେନ୍ତା କରି ଚୁରାଲା, ଏନ୍ତା କରି? ଏନ୍ତା କରି ନାଇଁ ଚୁରେଇ, ସେ ବାଟୁ କରି ଯେତେବେଲେ ସପନରେ, ଏଟା ସପନର କଥା କହୁଛେ। ବୁଆ କେନ୍ତା କହୁଛେ, ଚୁରେଇ ନେଲା। ଯେତେବେଲେ ଆସଲେ, କଲେ ମୋର ପାଖେ ବସିଲେ ଆର୍ କେନ୍ତା କଲେ? କାଁ ହଉଛୁ? ତୁଇ ଭିରକଉଛୁ, କାଁ ହେଲା ଯେ? ମୋର, ତୁଇ ବି କହୁଛୁ? ହଁ, ହଁ। ଇ ପିଲା ପରେ ସପନରେ ଡେଗା ଡୁଗି ହଉଥିଲେ ତୁଇ। ହଁ। ହେନ୍ତା ସପନ ବୋଲେ ମୁଇଁ ନି ଶୁନେ ବୁଆ। ଛଙ୍ଗ ଛାଙ୍ଗ ପଙ୍ଗ ପାଙ୍ଗ ବୋଲେ। ଓଗୋ, ମୁଇଁ ତାର ସପନ ନି ଶୁନେ, ମୁଇଁ ତୋରଟା ଶୁନେ। ହେନ୍ତା କେଁ? ଏ ତୁଇ ବସି ବୁଆ ନା ପଳଉଛେ। ଦୂତୀ ଗୋ, ଆଗୋ ସପନର ସୁରେ ସେ କଦମର ତଳରେ ଜଣେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଦୂତୀ ଗୋ, ସପନ। ଏ ମୋ ରାନୀ ଲୋ, ଆଜି ଭେଟିଛେ ସପନ। କାଁ ହେଇଛେ ଜାନିଛ? କାଁ ହେଇଛେ, ମୁଇଁ ଶୁନବା ଲାଗି ତ ଆଇଛେ, ପର୍ଛା କର କହ ଖୁଲି। ମୁଇଁ ବି ଖୁଲି। ଇଏ ଗଲା କହେବାର ଲାଗି ଆଇଛେ। ଖୁଲି ଖୁଲା କର ବୋଇଲେ ତମର ମନର କଥା। ଓ, ହେନ୍ତା ବୋଲଛ। ଦେଖ ଦର୍ଶକ, ତୋତେ କହୁଛେ କାଏଁ? ମୁଇଁ ତାକର ମନର କଥା ଖୁଲି ଖୁଲା କର। ବୋଇଲେ ଖୁଲି ଖୁଲା କରି କହ ବୋଇଲେ ଆମେ ସବୁ ଇଟା ଖୁଲି ଖୁଲା କରି କହମୁ ଗାଁ ରେ ବୋଲୁଛୁ। ହେନ୍ତା। ମନର କଥା ଖୁଲି କରି କହ। ହଁ, ହଁ। ସବୁବେଳେ। ଶୁଣୁତି ଗୋ, ଆଗୋ ସପନର ସୁନିରି, ଆର୍ ସପନେ ଆସଲା, ଆର୍ ବସଲା ମୋର୍ ମଝା କୁଲେ। ଆରେ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତୋତେ ଦେଲା ଏନ୍ତା, ତୋତେ ଦେଇଛନ୍ କାଁ ସେଟା ଯେନ୍ତା ହଉଛି ତୁଇ। ମୁଇଁ ତାହାକୁ ପଚରାମି ର। କେନ୍ତା କରିଦେଲେ? ଯେତେବେଲେ ସପନର ସୁନ୍ଦରୀ ମୋର୍ ସପନରେ ଯେତେବେଲେ ଆସିଛନ୍, ମୋର୍ ପାଖେ ବସଲେ, ଆର୍ ଟୋପୋ ଟୋପୋ ତୁଇ। ର, ର, କେନ୍ ଦେଉରି ଆଡ଼େ ବଏଲେ କି ଭୁଜନି ଆଡ଼େ? ଆଁ? ଦେଉରି ଆଡ଼େ ବଏଲେ କି ଭୁଜନି ଆଡ଼େ? ଭୁଜନି ଆଡ଼େ ବଏଲେ। ଭୁଜନି ଆଡ଼େ ବଏଲେ। ସବୁ କଥା କହେବା ବୋଇଲେ। ହଁ, ହଁ। ଆଗୋ ସପନର ସୁନ୍ଦରୀ, ସେ ସପନେ ଆସଲା ବସଲା ମୋର୍ ମଝା କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଚୁମି ଦେଲା ଗାଲେ। ତାର୍ ମନେ ମନେ ଖାଲି ଚୁମା କେନ୍ତା କରିଦେଲା, ଏମିତି ଶୁନ, କେନ୍ତା କରିଦେଲା? ଚୁମା ଇ ଗାଲେ ଗୁଟେ ଦେଲା, ଆର୍ ଇ ଗାଲେ ଗୁଟେ ଦେଲା। ବସ, ଏଟା ସାଉଣ୍ଡ ନାଇଁ ହେଇ। ହାଁ? ସାଉଣ୍ଡ ନାଇଁ ହେଇ। ଏ ବାବୁ, କହିଦେବ ଟିକେ କେନ୍ତା। ବାବୁ କେତେ ଏ, ବାବୁ କର ନି ର। ଶୁନ, ହେନ୍ତା ହେଲେ ପଲାଉଛେ ନା। ଯାତା ସେ କୁହ। କୁକୁର ଏନ୍ତା ହଉଛି ଦେଖ। ବୁଝଲା ତା ବାବୁରେ, ଆଗ ସପନ। ଏ ବାବୁ, ତୁଇ ଯେନ୍ତା ହଉଛୁ ଯେ ନେ କନ, ତୁଇ ଟିକେ ଇଆଡ଼େ ଆ, ଦୁତି ଘର ପାସ୍କେ ନେଇ ଯା। ମୋର୍ ପାଖେ, ହଁ, ମୋର୍ ପାଖେ ଆସୁନି ବୁଆ। ଆଗୋ ସପନ ସୁନି ସପନେ ଆସଲା। ହସିଲୁ ଝରୁ।